ସବୁ ବର୍ଷ ତ ମୁଇଁ ଷଷ୍ଠୀ ଲାଗି ସମ୍ବଲପୁର ଯାଏସି, ଆଉ ଇ ବର୍ଷ ବି ହେନ୍ତା ଯାଇଥିଲି ଷଷ୍ଠୀ ଲାଗି। ବହୁତ ଭଲ୍ ଲାଗଲା ଗଲା ବେଲେ, କାଁ କରି ଆମେ କାର୍‌ରେ ଗଲୁ ବାଙ୍ଗାଲୋରରୁ ସମ୍ବଲପୁର। ମୋର୍ ଭାଇ ଥିଲା, ତାର୍ ଫ୍ୟାମିଲି ଥିଲେ, ତ ବହୁତ ଏନ୍ଜୟ କରିକରି ଗଲୁ। ଆଉ ଠିକ୍ ରାତି 10 ବଜେ ଆଡ଼େ, 10 କି 11 ବଜେ ଆଡ଼େ ସମ୍ବଲପୁରକେ ପହଞ୍ଚିଲୁ। ଆଉ ସମ୍ବଲପୁରକେ ପହଞ୍ଚିଲା ପରେ 31 ତାରିଖ ରାତି ହେଇଥାଏ, ଆଉ ଠିକ୍ ବରାତି ହେଦିନ ବାହାରବାର ଥାଏ, ତ ମୁଇଁ ବାହାରକେ ଗଲି ଆଉ ଦେଖିଲି ସାମିଆଗୁଡ଼ିର ବରାତି ବାହାରୁଥାଏ, ଝାରପଡ଼ାର ବରାତି ବାହାରବାର ଲାଗି ରେଡ଼ି ହଉଥାଏ, ହେନ୍ତା ନନ୍ଦପଡ଼ାର ବରାତି ହେବାର୍ ଲାଗି ରେଡ଼ି ହଉଥାନ୍, ବଡ଼ ବଜାରର ବରାତି ବାହାରବାର ଲାଗି ରେଡ଼ି ହଉଥାଏ। ଯାହିଁ ଦେଖିଲେ ଭିଡ଼, ବହୁତ ଭିଡ଼, ଅଭୂତପୂର୍ବ ଭିଡ଼। ମାନେ ମୋର୍ ଲାଇଫ୍‌ରେ ମୁଇଁ ଯେତ୍କି ଥର ବି ଶୀତଳ ଷଷ୍ଠୀ ଦେଖିଛେଁ, ଏନ୍ତା ଭିଡ଼ ମୁଇଁ କେବେ ଫିଲ୍ ନାଇଁ କରି। ଆଉ ଆରେଞ୍ଜମେଣ୍ଟ ଯେନ୍ଟା ଥିଲା, ବହୁତ ହି ବଢ଼ିଆ ଆରେଞ୍ଜମେଣ୍ଟ ଥିଲା ସବୁ ଜାଗାରେ। ବହୁତ ଲୋକ୍, ସମସ୍ତଙ୍କର ଲାଗି ପାନିର ସୁବିଧା ଥିଲା, ସମସ୍ତଙ୍କର ଲାଗି ଖାଇବାର ପିଇବାର ସୁବିଧା ଥିଲା। କିନ୍ତୁ ରାତିରେ ଯେନ୍ ପ୍ରକାରରେ ଭିଡ଼ ହଉଥିଲା, ଝିଅମାନେ ଯେନ୍ ପ୍ରକାରେ ବାହାରକେ ବାହାରୁଥିଲେ ଆଉ ସବୁ ଦେଖୁଥିଲେ ଷଷ୍ଠୀ, ତ ସେ ଜିନିଷଟା ବହୁତ ହି ଭଲ୍ ଲାଗଲା। ଆଉ ଆର ଦିନ ଯେତେବେଲେ ବିହାଘର ସରଲା, ତାପରେ ଯେନୁ ବିହା ହଉଥିଲେ ସେ ଜାଗାକେ ମୁଇଁ ଗଲି। ନନ୍ଦପଡ଼ାର ବିହା ହଉଥିଲେ ନାରୀ ସେବା ସଦନରେ, ତାପରେ ଝାରପଡ଼ାର ବିହା ହଉଥିଲା ମହାନଦୀ କ୍ଲବରେ, ଆଉ ମୁଦିପଡ଼ାର ବିହା ହଉଥିଲା ପାଟମେଶ୍ରୀ ମନ୍ଦିର ଥି, ଆଉ ଆମର୍ ସାମିଆଗୁଡ଼ିର ବିହା ହଉଥିଲା ହୀରାକୁଦ କଲୋନୀରେ। ତ ସେନ୍‌କେ ଗଲି, ସେନର୍ ମାହୋଲଟା ବହୁତ ବହୁତ ଭଲ୍ ଥିଲା। ଗୁଟେ ଝିଅର ବିହାଘର ଯେନ୍ତା ହେସି, ପୁରା ହେନ୍ତା ହି ବିହାଘର ଥିଲା। ଆଉ ପ୍ରଶାସନର ଆରେଞ୍ଜମେଣ୍ଟ ବହୁତ ହି ଭଲ୍ ଭାବେ ଥିଲା। ଯାହିଁ ଦେଖିଲେ ପୁଲିସ। କିଛି ମୋର୍ ଜାନବାର ଭିତରେ ଛୋଟ ମୋଟ ହେନ୍ତା ଛାଡ଼ିଦେଲେ ବଡ଼ ଆକାର କିଛି ଦୁର୍ଘଟଣା କିଛି ନାଇଁ ହେଇ। ସବୁଆଡ଼େ ସମାଜସେବୀ ମାନେ ଥିଲେ ସମସ୍ତେ, କିଏ ପାନି ଦଉଥିଲା, କିଏ ଦହି ଦଉଥିଲା, କିଏ ଲସି ଦଉଥିଲା, କିଏ ଖାଇବାର୍‌କେ ଦଉଥିଲା, କିଏ ଆଉ କାଣା ଦଉଥିଲା, ପାନି ଛିଟୁଥିଲେ, ତ ଏଇ ସବୁ ଜିନିଷ ବହୁତ। କିନ୍ତୁ ଇ ସବୁ ଭିତରେ ମୁଇଁ ଜାନବାର୍ ଲାଗି ପାଇଲି କି ସରକାର ନୁ ବି ବହୁତ ଅନୁଦାନ ମିଲିଛେ, ସରକାର ଡାଇରେକ୍ଟଲି ଇନଭଲ୍ଭ ଥିଲେ ଶୀତଳ ଷଷ୍ଠୀ କେନ୍ତା ଭଲ୍ ହେବା ବୋଲିକିରି। ଆଉ ଯାହା ହଉ, ଶୀତଳ ଷଷ୍ଠୀ ବହୁତ ଭଲସେ ସୁରୁଖୁରୁରେ ହେଇଗଲା ଆଉ ମୁଇଁ ବି ବହୁତ ଏନ୍ଜୟ କଲି। ସବୁ ପଡ଼ା, ଯେନ୍ ଯେନ୍ ପଡ଼ାର ସମସ୍ତେ କରିଥିଲେ, ତାଙ୍କୁ ବହୁତ ବହୁତ ଧନ୍ୟବାଦ କି ଏତ୍କି ବଡ଼ ପର୍ବଟେ ସେମାନେ ଏତ୍କି ସୁରୁଖୁରୁରେ କରିପାରୁଛନ୍ ଆଉ ଆଗକେ ଶୀତଳ ଷଷ୍ଠୀ ବହୁତ ଭଲସେ ହେବା। କିନ୍ତୁ ଗୁଟେ ଜିନିଷ୍ ମୁଇଁ ଏନ୍ତା ଅଲଗା ମାନଙ୍କର ସାଙ୍ଗେ କଥା ଲାଗଲା ବେଲେ ଗୁଟେ ଦାଦାକେ ଭେଟଲି, ଯେ କି ନେଭିରେ ବହୁତ ଦିନ ତକ୍ କାମ କରିଛନ୍। ସେ ବି ଆରେଞ୍ଜମେଣ୍ଟରେ ବହୁତ ବହୁତ ଖୁସ୍ ଥିଲେ। କିନ୍ତୁ ସେ ଗୁଟେ ବହୁତ ଇମ୍ପୋର୍ଟାଣ୍ଟ କଥାଟେ କହିଲେ, ଆଗକେ ଯଦି ଶୀତଳ ଷଷ୍ଠୀକେ ବହୁତ ଭଲସେ ଆରେଞ୍ଜମେଣ୍ଟ ନାଇଁ କରାଯିବା, ଯେନ୍ ପ୍ରକାରେ ଲୋକ ସଂଖ୍ୟା ବଢୁଛନ୍, ଯେନ୍ ପ୍ରକାରେ ଭିଡ଼ ହଉଛନ୍, କେଭେ ନା କେଭେ ଷ୍ଟାମ୍ପେଡ୍ ବି ହେଇଯାଇପାରେ। ଆଉ ଇ ଜିନିଷ୍‌କେ ପ୍ରଶାସନ ଟିକେ ଦୃଷ୍ଟି ଦେବାର କଥା। ଆଉ ଆଗକେ ଯେନ୍ତା ଶୀତଳ ଷଷ୍ଠୀଟା ମାନେ ଭଲସେ ହେଇପାରବା, ମାନେ କେନ୍ସି ପ୍ରକାର ଦୁର୍ଘଟଣାରୁ ଯେନ୍ତା, କେନ୍ସି ପ୍ରକାର ମାନେ ଏ ଦୁର୍ଘଟଣାକେ ଯେନ୍ତା ମାନେ ଠିକ୍ ସେ ମ୍ୟାନେଜ୍ କରି ହେବା, ସେଇ ପ୍ରକାର ଟିକେ ମ୍ୟାନେଜମେଣ୍ଟ କରବା ଲାଗି ପଡ଼ବା। ନାଇଁହେଲେ ମୁଇଁ ବି ତାଙ୍କର କଥାରେ ଏଗ୍ରି ଆଏ କି ଯେନ୍ ପ୍ରକାରରେ ଭିଡ଼ ହଉଥିଲା, ଷ୍ଟାମ୍ପେଡ୍ ହେଇପାରେ। ଇ ଭିତରେ କିଛି ଗୁଟେ ଯୋଡ଼େ ଦୁଃଖର ଖବର ବି ଆସଲା କି ଆମର୍ ଦାଦା ଗୁଟେ, ସବ୍ୟସାଚୀ ମିଶ୍ର ଦାଦା, ଯେ କି ସମ୍ବଲପୁରୀ କଲଚର, ସମ୍ବଲପୁରୀ ଭାଷା ସଂସ୍କୃତି ଲାଗି ବହୁତ କିଛି ତାଙ୍କର ଅବଦାନ। ସେ କାହାକେ ନାଇଁ କହନ୍ କି ମୁଇଁ ଇଟା କରୁଛେଁ, ମୁଇଁ ସେଟା କରୁଛେଁ। ତାଙ୍କର ପିନ୍ଧା ଉଢ଼ାରେ, ତାଙ୍କର ଗାଡ଼ିକେ ଦେଖିଲେ ଜଣା ପଡ଼ବା କି ପିଲାଟା ପ୍ରପର ମାନେ ପ୍ରାଉଡ ସମ୍ବଲପୁରିଆଟେ ଆଏ। ଆଉ ସମ୍ବଲପୁରୀ ଲାଗି ବହୁତ କାମ କରୁଛେ। ତ ତାଙ୍କୁ ଦେଖିଲେ ଜଣା ପଡ଼ବା କି ସେ କେତେ ପ୍ରକାର ସମ୍ବଲପୁରୀ ଲାଗି କାମ କରୁଛନ୍। ତାଙ୍କର ହାର୍ଟ ଆଟାକରେ ସେ ତାଙ୍କର ମୃତ୍ୟୁ ହେଇଗଲା, ଯେନ୍ଟା କି ବହୁତ ଦୁଃଖଦ ଖବର ଆଏ। ଆଉ ଇ ଜିନିଷ୍ ମାନଙ୍କୁ ବି ଆମେ ମାନେ ଆଭଏଡ୍ କରିପାରମା, ଟିକେ ପ୍ରପରଲି ପ୍ଲାନ୍ କରିକିରି ଯଦି ସେନୁ କିଛି ଗୁଟେ ମାନେ ମେଡିକାଲ, ପାରାମେଡିକାଲର କିଛି ଆରେଞ୍ଜମେଣ୍ଟ ହେଇପାରତା ରଥ ଆଖାପାଖି, ବୋଇଲେ ସେଟା ଗୁଟେ ବହୁତ ଭଲ୍ ଜିନିଷ୍ ହେଇପାରତା। କିନ୍ତୁ ସବୁଥିରୁ ବଡ଼ କଥା ଏଇଟା ଏ କି ମୁଇଁ ସମ୍ବଲପୁରକେ ପ୍ରତି 3 ମାସେ ଥରେ ଆଜିକାଲି ଯାଉଛେଁ। ମାନେ ଇଜି ହେଇଗଲାନ ସମ୍ବଲପୁରକେ ଯିବାର, କାଁ କରି ଫ୍ଲାଇଟ୍ ହେଇଗଲାନ, ତାପରେ କରୋନା ଟାଇମ୍‌ରେ ଆମେ କାର୍‌ରେ ଯାଉଥିଲୁ ବେଲେ କାର୍‌ରେ ଯିବାର ଅଭ୍ୟାସଟା ବି ହେଇଗଲାନ। ତ ସେଥିଲାଗି ସମ୍ବଲପୁରକେ ପହଞ୍ଚବାର୍ ଲାଗି କିଛି ବେଶୀ ସମୟ ନାଇଁ ଲାଗବାର୍, ବେଶୀ କିଛି ପ୍ରୋବ୍ଲେମ୍ ନାଇଁ ହେବାର୍। ତ ହେଥିଲାଗି ମୁଇଁ ଲାଷ୍ଟ 3-4 ବର୍ଷ ହେଲାନ, ପ୍ରତି 3 ମାସେ ଥରେ ମୁଇଁ ସମ୍ବଲପୁର ଯାଉଛେଁ। କିନ୍ତୁ ସମ୍ବଲପୁରର ଚେଞ୍ଜ, ସମ୍ବଲପୁର ଯେନ୍ଟା ଚେଞ୍ଜ ହେଇଛେ, ଯେନ୍ଟା ମାନେ ସୁନ୍ଦରତା ସମ୍ବଲପୁରର ବଢ଼ି ଯାଇଛେ, ଇ ସବୁ ଜିନିଷ୍ ଆଗରୁ ଦେଖବାର୍ ଲାଗି ନାଇଁ ମିଲୁଥାଏ। ଆମେ ମାନେ ଯେତେବେଲେ ବାଙ୍ଗାଲୋରରେ ଯାଉଛୁଁ, କି କିଏ ହାଇଦ୍ରାବାଦରୁ ଯାଉଛେ, କି ଦିଲ୍ଲୀରେ ଯାଉଛେ, କି କିଏ ଆମେରିକାରୁ ଅଛେ, ସେ କାଣା ଭାବବା? ସେ ଚାହେବା କି ନାଇଁ, ମୁଇଁ ଗଲେ ମୁଇଁ ସମ୍ବଲପୁରକେ ଗୁଟେ ନୂଆ ଆକାରରେ ଦେଖମି। ତ ସେ ଜିନିଷଟା ଆଗରୁ ନାଇଁ ଦିଶୁଥାଇ। ବହୁତ ବହୁତ ଆମର୍ ନେତାମାନେ ଅଛନ୍, ଯେନ୍ମାନେ କି ପାର୍ଲାମେଣ୍ଟକେ ଯାଇଛନ୍, ବହୁତ କିଛି ସେମାନେ MP, MLA ବହୁତ କିଛି ହେଇଛନ୍, କିନ୍ତୁ ଇ ଜିନିଷର ଚେଞ୍ଜଟା କିଛି ଦେଖା ନାଇଁ ଯାଉଥାଇ। କିନ୍ତୁ ଆଜିକାଲି ସମ୍ବଲପୁର ଗଲେ ମାନେ ମତେ ଲାଗ୍ସି କି ପ୍ରତି ମାସ କିଛି ନା କିଛି ଚେଞ୍ଜ ହଉଛେ ଗୁଟେ। ଫର୍ ଏକ୍ସାମ୍ପଲ୍, ଯେନ୍ତା କି ଲକ୍ଷ୍ମୀ ଟକିଜ ଛକର ସେ ଗୁଟେ ସୁନ୍ଦରତା ବଢ଼ାବାର୍ ଲାଗି ଗୁଟେ କରାହେଇଛେ, ଗୋଲବଜାର ଛକେ ଗୁଟେ କରାହେଇଛେ, ଗୁଟେ ଏଛେନ୍ ଚାରଭାଟି ପାଖେ ଗୁଟେ କରାହଉଛେ। ତାପରେ ଆଉ ଦେଖମା ବେଲେ ହୀରାକୁଦରେ କରାହେଇଛେ। ତାପରେ ଆମର୍ ଫ୍ଲାଇଓଭର, ରେଲୱେ ଫ୍ଲାଇଓଭର ଗୁଟେ ହେଇଯାଇଛେ ଇନ ଦୁର୍ଗାପାଲିରେ। ତାପରେ ସେ ଦୁର୍ଗାପାଲି ଫ୍ଲାଇଓଭର ପାଖେ ବି ଗୁଟେ ହେନ୍ତା ହାତର ଚିହ୍ନା ହେଇକରି କରାଯାଏ। ତ ସମ୍ବଲପୁରର ସୁନ୍ଦରତାକେ ବଢ଼ାବାର୍ ଲାଗି ବହୁତ କିଛି ପ୍ରୟାସ କରାଯାଉଛେ। କରେଣ୍ଟ ଆମର୍ ଯେନ୍ ମାନେ, ଯେନ୍ ନେତା ଅଛନ୍, ଯାହାକେ ଆମେ ପଠେଇଛୁଁ, you know, ଆମର୍ ପାର୍ଲାମେଣ୍ଟକେ, ଧର୍ମେନ୍ଦ୍ର ପ୍ରଧାନ। ଦେଖୁନ୍, ମୋର୍ କଥାରେ କିଏ ଏଗ୍ରି କରି ବି ପାରେ, ନାଇଁ ବି କରିପାରେ, ମୁଇଁ କାହାରି ସାଙ୍ଗେ ଆର୍ଗୁମେଣ୍ଟ କରବାର୍ ଲାଗି ନାଇଁ ଚାହେବାର୍। କିନ୍ତୁ ଆମେ ଯଦି ନିଜେ ନିଜକୁ ପଚରାମା କି ଗଲା 25 ବରଷ ଭିତରେ ଆମେ ବହୁତ ସାରା ମେମ୍ବର ଅଫ ପାର୍ଲାମେଣ୍ଟକେ ଆମେ ପଠେଇଛୁଁ, କିନ୍ତୁ ଏନ୍ତା ଡେଭଲପମେଣ୍ଟ କିଏ କରିଛେ ବୋଲିକିରି ମତେ ନାଇଁ ଲାଗବାର୍। ସମ୍ବଲପୁରର ଯେନ୍ଟା କି ଆଖି ଦୃଶ୍ୟା ଆଏ, ଯେନ୍ଟା କି ଆମେ ଜଣେ ଲୋକଟେ ଆସିଲେ ଦେଖି ପାରବା। ଆହୁରି ବହୁତ ଜିନିଷ ଅଛି ଯେନ୍ଟା କି ଏଜୁକେସନ କ୍ଷେତ୍ରରେ ଡେଭଲପମେଣ୍ଟ ହେଇଛେ, ଆଗକେ ହେଇ ପାରବା, ଯେନ୍ଟା କି କମନ ମ୍ୟାନ ମାନେ ଜାନି ନାଇଁ ପାରନ୍, ଷ୍ଟୁଡେଣ୍ଟ ମାନେ ଜାନି ପାରବେ କି ଶିକ୍ଷାବିତ୍ ମାନେ ଜାନି ପାରବେ, ଯେନ୍ଟା କି ହେଇ ପାରବା। ତ ମୋର୍ କହେବାର୍ ଲାଗି, ମାନେ ମୁଇଁ ଇଟା କହେବାର୍ ଲାଗି ଚାହୁଁଛେଁ କି ଆମେ ଗୁଟେ ଏନ୍ତା ନେତା ଗୁଟେ ପାଇଛୁଁ ଯେ କି ସେଣ୍ଟରରେ ମନ୍ତ୍ରୀ ଅଛନ୍, ଆଉ ତାଙ୍କର୍ ପ୍ରଚେଷ୍ଟାରେ ବହୁତ କିଛି କାମ ହଉଛେ। ଆଉ ମୋର୍ ବିଶ୍ୱାସ କି ଆଗକେ ଆହୁରି ଆହୁରି କାମ ହେବା, ଯେହେତୁ ସେ ବହୁତ କାମ କରୁଛନ୍ ଆଉ ସେ ରିଏଲି ଆପ୍ରୋଚେବଲ୍। ଆଉ ମୁଇଁ ଗାଁରେ ତାଙ୍କୁ ମୁଇଁ ଦିଲ୍ଲୀରେ ଭେଟିଛେଁ, ସମ୍ବଲପୁରକେ ଆସଲେ ବି ମୁଇଁ ଭେଟସି। ତ ଯେହେତୁ ସେ ଆପ୍ରୋଚେବଲ୍ ଆନ୍, ତ ଆମେ ମାନେ ତାଙ୍କୁ ଆହୁରି କହେବାର୍ କଥା, ଯେନ୍ତା କି ଏମ୍ସ ଗୁଟେ ହେଲା, ମାନେ ଯେହେତୁ ସେ କାମ କରୁଛନ୍ ତାଙ୍କୁ କୁହାଯିବା। ଯଦି ସେ କାମ ନାଇଁ କରତେ ବୋଲେ ତାଙ୍କୁ ଆମେ ନାଇଁ କହେତୁଁ। ଯେହେତୁ ସେ କାମ କରୁଛନ୍, ତ ଏମ୍ସ ଗୁଟେ ହେଇପାରିଲେ ଭଲ୍ ହେତା, ଭଲ୍ ଗୁଟେ ସ୍ପୋର୍ଟସ ଫେସିଲିଟି ଗୁଟେ ହେଇପାରିଲେ ଭଲ୍ ହେତା। ସମ୍ବଲପୁର ୟୁନିଭର୍ସିଟିକେ ଯଦି ସେଣ୍ଟ୍ରାଲ ୟୁନିଭର୍ସିଟି କରାଯାଇ ପାରତା ବେଲେ ବଢ଼ିଆ ହେତା। ତାପରେ ଆମର୍ ଯେନ୍ ସୁଇମିଂ ପୁଲ୍ ଅଛେ, ସୁଇମିଂ ପୁଲ୍କେ ଯଦି ବେଟର କରି ହେତା ବେଲେ ଆହୁରି ଭଲ୍ ହେତା। ଗୋଲବଜାର ଏତ୍କି ଦିନ ତକ୍ କାର୍ଯ୍ୟକ୍ଷମ ହେଇ ନୁହେଁ ପାରେ, ହେଟା ହେଇ ପାରତା ବେଲେ ବହୁତ ଭଲ୍ ହେତା। ବହୁତ ବହୁତ ଲିଷ୍ଟ ଅଛେ, ମୁଇଁ ଜାନିଛେଁ। ସେ ଯେହେତୁ ସେ ନିଜେ ବହୁତ ଗୁଟେ ଦୂରଦର୍ଶୀଟେ ଆନ୍, ବହୁତ ଆଗର କଥା ସେ ଭାବୁଛନ୍, ତ ସେଥିର୍ ଲାଗି ସେ ଇଟା ବି ତାଙ୍କର୍ ମାଇଣ୍ଡରେ ଥିବା। କିନ୍ତୁ ଟିକେ ମୁଇଁ କହି ଦଉଛେଁ ଏଥିର୍ ଲାଗି କି କହେଲେ ମାନେ ହଁ, ଅଲଗା ମାନେ ବି ଭାବୁଛନ୍ ବୋଲି ସେ ଭାବବେ, ଆଉ ତାର୍ ଉପରେ ବି କାମ କରବେ। କିନ୍ତୁ ସମ୍ବଲପୁରକେ ଏଛେନ୍ ଗଲେ ଗୁଟେ ପ୍ରାଉଡ ଫିଲ୍ ହଉଛେ କି ନାଇଁ, ସମ୍ବଲପୁରର କିଛି ନା କିଛି ଉନ୍ନତି ହଉଛେ। ଦେଖୁନ୍, ଫେର୍ ମୁଇଁ କହୁଛେଁ, ଏଗ୍ରି କରି ବି ପାରନ୍, ନାଇଁ ବି କରି ପାରନ୍। କାଁ କରି ଇଟା ମୋର୍ ପର୍ସପେକ୍ଟିଭ ଆଏ। ମୁଇଁ ମୋର୍ ପର୍ସପେକ୍ଟିଭରେ ସମ୍ବଲପୁରକେ ଯେନ୍ତା ଦେଖଲି, ମତେ ହେଟା ଭଲ୍ ଲାଗଲା। କି ଜଣେ ତାର୍ ନିଜର ପର୍ସପେକ୍ଟିଭରେ ଦେଖବା ନାଇଁ, ସେ ତାର୍ ପର୍ସପେକ୍ଟିଭରେ ତାଙ୍କୁ ଭଲ୍ ଲାଗି ବି ନାଇଁ ପାରେ, ତ ସେଥିରେ ମତେ କିଛି କହେବାର୍ ନାଇଁନ। କିଏ ଜଣେ ଆସବା, ଗୁଟେ ବହୁତ ବଡ଼ ଶିକ୍ଷାବିତ୍ଟେ ଆଏବା, ସେ ତାର୍ ପର୍ସପେକ୍ଟିଭରେ ସେ ଦେଖବେ କି ନାଇଁ, ଶିକ୍ଷା କ୍ଷେତ୍ରରେ ବେଶୀ କିଛି ଉନ୍ନତି ନାଇଁ ହେଇ। ତ ସେଟା ତାଙ୍କର ପର୍ସପେକ୍ଟିଭ ହେ। କିନ୍ତୁ ମୋର୍ ପର୍ସପେକ୍ଟିଭଟା କାଣା କି ସମ୍ବଲପୁରର ମାନେ କାଣା କାଣା ସୁନ୍ଦରତା, କାଣା କାଣା ଉନ୍ନତି ମାନେ ହେଇଛେ ଏଇ ସବୁ ଜିନିଷ୍। ତ ହେଥିର୍ ଲାଗି ସମ୍ବଲପୁରରେ ଏଛେନ୍ ଯାହା ଯାହା ବି ଉନ୍ନତି ହେଇଛେ, ଫେର୍ ଶ୍ରେୟ କାହାକେ ଦିଆ ନାଇଁ ଯାଏ। ସମ୍ବଲପୁରର ଯାହା ଉନ୍ନତି ହେଇଛେ, ସମ୍ବଲପୁରର ଜନତାକେ ତାର ଶ୍ରେୟ ଦିଆଯିବା। କାଁ କରି କି ସେମାନେ ହିଁ ଗୁଟେ ଏନ୍ତା ଜଣକୁ ବାଛିକିରି ପଠେଇଛନ୍ ଯେ କି କାମ କରିପାରବେ ବୋଲି ସେମାନେ ଭାବଲେ ଆଉ ସେମାନେ ଏନ୍ତା ଲୋକକୁ ପଠେଇଛନ୍। ତ ସେଥିର୍ଲାଗି ଆମେ ଆମର ଯେତ୍କି ବି ଦାବି ଅଛେ ତାଙ୍କର୍ ପାଖେ ମାନେ ଜନାବାର କଥା ଆଉ ତାଙ୍କୁ କହେବାର କଥା କି ନାଇଁ, ଯେହେତୁ ଆପଣ କରୁଛନ୍, ଆମେ ଆପଣଙ୍କୁ ଜନଉଛୁଁ, ଆଉ ଆଗକେ ଆହୁରି ଏନ୍ତା ଭଲ୍ ଭଲ୍ କାମ ହଉ ବୋଲିକିରି। ଆଉ ସମ୍ବଲପୁରର ପବ୍ଲିକକେ ବହୁତ ବହୁତ ଧନ୍ୟବାଦ, ଯେନ୍ ମାନେ କାମ କରୁଛନ୍ ତାଙ୍କୁ ବି ଧନ୍ୟବାଦ। ଆଉ ଯେନ୍ତା ମୁଇଁ ଏଛେନ୍ କହେଲି, ଇଟା ମୋର୍ ପର୍ସପେକ୍ଟିଭ ଥିଲା। ଅଲଗା କାହାରି ପର୍ସପେକ୍ଟିଭରେ, ମାନେ ଗୁଟେ ଲୋକଟେ ଭଲ୍ ହେଇ ନାଇଁ ବି ପାରେ, କିନ୍ତୁ ମୋର୍ ପର୍ସପେକ୍ଟିଭରେ ସେ ଯାହା କରିଛନ୍ ଏଛେନ୍ ତକ୍, ଭଲ୍ କରିଛନ୍। ହଁ, ଗଲା ଟାଇମରେ ବି ବହୁତ କାମ ହେଇଛେ, କିନ୍ତୁ ସେଟା ହେବାର୍ ଲାଗି ବହୁତ ସମୟ ଲାଗଲା। କିନ୍ତୁ ଏଛେନ୍ ଯେନ୍ଟା ହଉଛେ, ବହୁତ ଜଲ୍ଦି ଜଲ୍ଦି ହଉଛେ। ତ ସେଥିଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆଗକେ ବି ଆମେ ହୋପ୍ କର୍ମା କି ଏନ୍ତା କାମ ମାନେ ଚାଲୁଥିବା, ଭଲ୍ କାମ ମାନେ ହଉଥିବା, ଆଉ ସମ୍ବଲପୁରର ମାନେ ଡେଭଲପମେଣ୍ଟ ହଉଥିବା। ଯେନ୍ ଯେନ୍ଟା ମୁଇଁ ଭୁଲି ଯାଇଛେଁ, ସମସ୍ତେ କମେଣ୍ଟ କରବେ ଆଉ କହେବେ କି ସୋ that କି ଆମେ ନେକ୍ସଟ ଭିଡ଼ିଓ ଆମେ ଯେତେବେଲେ ବନାମା, ହେତ୍କି ବେଲେ ତାଙ୍କୁ ସେ ବିଷୟରେ ବି ଆମେ କହିପାରମା। କିନ୍ତୁ ଫାର୍ଷ୍ଟ ଆଣ୍ଡ ଫରମୋଷ୍ଟ ଯେନ୍ଟା ଟପ୍ ପ୍ରାୟୋରିଟି ଜିନିଷ ହଉଛେ ଏମ୍ସ। ଏମ୍ସଟେ ଯଦି ଗୁଟେ ହେଇଯାଏତା ବେଲେ ସାରା ପଶ୍ଚିମାଞ୍ଚଳ ବହୁତ ଉନ୍ନତି ହେତା, ହେବା, ସେଟା ବି ହେବା, ମୋର୍ ପୁରା ବିଶ୍ୱାସ ଅଛେ କି ହେବା। କିନ୍ତୁ ତାର୍ ବିଷୟରେ ବି ଟିକେ ଟିକେ ଅପଡେଟ୍ ଆମକୁ ଦରକାର। ଆଉ ଘାଏ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ଜୁହାର।